ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ବହୁତ ବଢ଼ିଆ ସେ ଅଛୁଁ। ଆଶା କରୁଛେଁ ଆପଣମାନେ ବି ମା ସମଲେଇଙ୍କ କୃପାରୁ ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ତ ଚାଲୁନ୍ ସାଙ୍ଗମାନେ, ଭିଡ଼ିଓ ତ ଷ୍ଟାର୍ଟ ହେଲା, କଣ୍ଟିନ୍ୟୁ କର୍ମା। ଭିଡ଼ିଓ ଲାଷ୍ଟ ତକ୍ ଦେଖିବେ ବୋଲି ଆଶା। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଆଜି ହଉଛି ରବିବାର ଆଉ ସକାଲୁ ମୁଇଁ ସବୁ କାମ୍ ସାରିଲିନ। ସକାଲୁ ବେଲେ ସକାଲର କାମ୍ ସାରିକି ଟିଫିନ୍ ପତର୍ ବି କରି ସାରିଲୁନ। ଟାଇମ୍ ଇହାଦେ 8:30 ଆଡ଼େ ହେଇଛେ। ତ ଟାଇମ୍‌ଟା ମୁଇଁ ନାଇଁ ଦେଖିନ, ବାକି ଅନୁମାନ କରିକିରି କହୁଛେଁ, 8:30 ବାଗିରି ହେଇଛେ। ତ ନାସ୍ତା ପାନି ସବୁ କରିକିରି ଇନ ଅଧା ଘଣ୍ଟା ଏଇଟା ରହେମି। ଆଉ ରନ୍ଧା ବଢ଼ା ବେଲେ ଷ୍ଟାର୍ଟ କରି ସାରିଛେଁ ବି। ମୋର୍ ଦାଲ୍‌ଟା ଆଘୁ ବସେଇ ଦେଇଛେଁ ମୁଇଁ। ତାପରେ ତୁନ୍ ତରକାରୀ ରାନ୍ଧିକିରି କିନି ପଛେ ଭାତ୍ ରାନ୍ଧସି ମୁଇଁ। ତ ଦାଲ୍ ବସେଇ ଦେଇଛେଁ ଆଉ ଇନ ଏଇଟା ଅଧା ଘଣ୍ଟା ରହେମୁ ଆର୍ ଯିମୁ। ଆଜି କାଁ କରି ବେଲେ ରବିବାରଟା କିନି, ସବୁବେଲେ ସମସ୍ତଙ୍କର ଆଜ୍ ଟିକେ ଫ୍ରି ଟାଇମ୍, ଯେନ୍ ଆଡ଼େ ଗଲେ ବି ଅଧା ଘଣ୍ଟା ରହେଲେ ବି କିଛି ନାଇଁ ଲାଗେ। ଆଉ ବାକି ଦିନମାନଙ୍କୁ ସକାଲୁ ଛୁଆମାନେ ଯେନ୍ ପଢ଼ି ଯିବେ, ତାକର୍ ଲାଗି ଭାତ୍ ତୁନ୍ ସବୁ ରେଡ଼ି କରବାକେ ହିଁ ପଡ଼୍ସି, ତ ଫୁରସତ୍ ବିଲକୁଲ ବି ନାଇଁ ମିଲେ। ଆଉ ହେଥିର୍ ଲାଗି କିନି ରବିବାର ଦିନ ଟିକେ ବନେ ଟିକେ ଫୁରସତ୍ ମିଲସି, ଦିନ ଗୁଟା ମିଲସି ବଲ, ଖାଲି ତ ରନ୍ଧା ବଢ଼ା କରି ଖାଇବା ପିଇବା। ଆଉ କପଡ଼ା ଲତା ବି କାଚିଛେଁ ଯେ ସବୁ ଶୁଖେଇ ଶୁଖା କରି ମୁଇଁ ପଲେଇ ଆସିଛେଁ ବି ଉପରୁ। ଭିଡ଼ିଓ ମୁଇଁ ନାଇଁ ଛାଡ଼ୁଥାଇ 5-6 ଦିନ ହେଲାନ। ଏନ୍ତା ସର୍ଟ ଭିଡ଼ିଓ ଗୁଟେ ଗୁଟେ କେନ୍ ଦିନେ ଛାଡ଼େ, କେନ୍ ଦିନେ ନାଇଁ ଛାଡ଼ି। ଅସୁବିଧା ହେତେଲ୍ ଯାଉଛି। ତ ବନେ ଟିକେ ଡିଷ୍ଟର୍ବ ହଉଛେ ମୋର୍ ଭିଡ଼ିଓ ଛାଡ଼ବାର୍। 15-20 ଦିନ ବାଗିର୍ ହେଲାନ କିନି, ହେନ୍ତା କେନ୍ ଦିନେ ଛାଡ଼ଲେ କେନ୍ ଦିନେ ନାଇଁ, ଲଙ୍ଗ୍ ଭିଡ଼ିଓ ନାଇଁ ଛାଡ଼ୁଥାଇ ମୁଇଁ। ସର୍ଟ ଭିଡ଼ିଓ କେତେବେଲେ କେନ୍ତା ଯଦି ହବା ସୁବିଧା ବେଲେ କିନି ଛାଡ଼ି ଯାଉଥିନୁ, ୟା ଅସୁବିଧା ମାନେ ଘରେ ଥିଲା ଯେ। ତ ଆଜି ଇଟା ମୁଇଁ ଷ୍ଟାର୍ଟ କରୁଛେଁ ଫିର୍ ରବିବାର ଦିନୁ। ଆଗକେ ଫିର୍ କାଣା ହେବା ଯେ ଭାବିଛେଁ କିନି ସବୁଦିନେ ଭିଡ଼ିଓ ଦେମି, ଲଙ୍ଗ୍ ଭିଡ଼ିଓ ବୋଲିକିରି ଭାବୁଛେଁ। ବାକି ଅସୁବିଧା ହେଲେ ଆର୍ କାଁ କରବ? ଭିଡ଼ିଓ କରି ହେସି, ବାକି ଏଡ଼ିଟିଂ କରି ନାଇଁ ହୁଏ, ତ ଆର୍ କେନ୍ତା କରବ? ତ ଇନର୍ କାମ୍ ବି ସରିଗଲାନ, ବେଶୀ ଟାଇମ୍ ଆଉ ଇନ ନାଇଁ ରହୁନ। ଆଉ ପଲେଇ ଆସିଛେଁ ମୁଇଁ ଘରକେ। ଆଉ ଅନା ହେଇଥିଲା ମାଛ୍ ସଣ୍ଡେ ଦିନ, ତ ନିଜେ ନାଇଁ ଖାଇଲେ ବି ତ କରବାକେ ପଡ଼ବା ଫ୍ୟାମିଲି ଲାଗି। ତ ମାଛ୍ ହେଟା ମା ଧୁଇ ଧୁଆ ଦେଇକିରି ରଖିଦେଇଥିଲେ। ତ ମୁଇଁ ଏଥିରେ ହଲ୍ଦି ପକେଇ ଦଉଛେଁ। ବେସର ଦିଆ ମାଛ୍ ରାନ୍ଧ୍ମି। ବେସର ଦିଆଟା କିନି, ଆଉ ଆମୁଲ୍ ଯଦି ଦେଇଥିଲେ କିନି ମସ୍ତ ଲାଗ୍ସି। ତ ହଲ୍ଦି ଦେଇଦେଲି ଆଉ ନୁନ୍ ଦେଇ ଦେଇଛେଁ। ଆଉ ଏଥିରେ କିନି ମୁଇଁ ମସଲାରେ ହଲ୍ଦି ନାଇଁ ଦେଇ, ତ ହେଥିର୍ ଲାଗି କିନି କଲର୍ ନାଇଁ ଆସ୍ବାର୍। ତ ଏଇଟା ମୁଇଁ ଗ୍ରାଇଣ୍ଡ କରିଦେଇଥିଲି, ବେସାର୍ ବେଶୀ ଦେଇଥିନି, ମିର୍ଚା, ବେସାର୍ ଆଉ ଜିରା, ଲେସୁନ୍। ତ ହଲ୍ଦି ଯେହେତୁ ନାଇଁ ଦେଇ, ହେଥିରେ ଫାକା ଦିଶୁଥିଲା। ତ ଇଟାକେ ସବୁ କିନି ମିକ୍ସ କରିଦେଇକିରି, ଆଉ ଛାନ୍ଲା ବେଲେ ଯଦି ମସଲା ଟିକେ ଦେଇ ଦେଇଥିଲେ ଆରୁ ଛାନ୍ଲେ କିନି ବଢ଼ିଆ ଲାଗ୍ସି। ସାଧା ଖାଇଲେ ବି ଭଲ୍ ଲାଗ୍ବା, ବାସି ଭାତ୍ରେ ବି ଅଧା ଖାଏସନ୍ ଯେନ୍, ସାଧା ଖାଇଲେ ବି ଭଲ୍ ଲାଗ୍ବା, ଆଉ ତୁନ୍ ରାନ୍ଧ୍ଲେ ବି ଭଲ୍ ଲାଗ୍ବା। ତ ସବୁକେ ମୁଇଁ ମିକ୍ସ କରିଦେନି ଆଉ ଇଟାକେ ଛାନିଦେମି। ତ ସବୁ ରେଡ଼ି କରିଦେନି। ତାପରେ ମୁଇଁ ତେଲ୍ ବସେଇ ଦେଇକିରି କିନି ତାହାକେ ଛାନିଦେମି। ତେଲ୍ ଗରମ୍ ହେଇ ସାରିଲା ପରେ କିନି ଛାନି ଦଉଛେଁ ମୁଇଁ ତାହାକେ। ତା ଖୁନ୍ତିରେ ନେଇକିରି ପକେଇ ପକେଇ ପୁରା କଡ଼କଡ଼ିଆ କରି ଦୁହି ଫାଲ୍ କରି ଛାନିଦେମି। ଏକେ ଥରିକେ ମୁଇଁ ଚାରିଟା ପାଞ୍ଚଟା କିନି ଛାଡ଼ିଦେସି। ଦେଖୁନ୍, ଦୁଇଟା ଦେଇଦେନି, ତାପରେ ଫେର୍ ଦୁଇଟା ଦେଇଦେମି, ଦୁଇ ତିନିଟା କରି ଏକେ ଥରିକେ ଛାନିଦେସି। ଆଉ ମାଛ୍ଟା ଟିକେ ଆମର୍ ଘରେ କିନି କମ୍ ପସନ୍ଦ କରସନ୍, ଛୁଆମାନେ ଟିକେ ପସନ୍ଦ ନାଇଁ କରନ୍। ବାକି ମାଛ୍ ଖାଇବାର୍ କଥା, ଇଟା ଯେହେତୁ ଭଗବାନର ତିଆରି ବଲୁନ୍, ମାଛ୍ଟା ଖାଇବାର୍ କଥା। ବାକି କିନି ଅଧା ପସନ୍ଦ କରସନ୍, ଅଧା ନାଇଁ। ତ ସବୁକେ ମୁଇଁ ଛାନି ଦେଇକିରି ରଖିଦେମି। ଆଉ ଏଇଟା ଦରଦ୍ ଦରଦ୍ ମାଛ୍ ଆଏ, ତ ବିଲକୁଲ ବି ନାଇଁ ଲଟକିବାର୍ କଢ଼େଇରେ। ତ ସଣ୍ଡେ ଦିନ ତ ମାଛ୍ ହଉ କି ମାଂସ ହଉ, ଜାଣା ହଉ ଟିକେ ହେବା, ସମସ୍ତେ ଘରେ ରହେବେ। ତ ଆଜି ସଣ୍ଡେରେ ମାଛ୍ ନ ହେଇଥିଲା। ଦେଖୁନ୍, ଫାଲିକେ ହେଲାନ, ଆଉ ଆର ଫାଲକେ ବି ହେନ୍ତା କଡ଼କଡ଼ିଆ କରିଦେମି। ତ ସବୁକେ ଏନ୍ତା କରି ମୁଇଁ ଛାନିକିରି ରଖିଦେଲି। ତାପରେ ମସଲା ମସଲି ତ ଆଗରୁ ବାଟି ବୁଟାକି ରଖିଦେଇଛେଁ। ତାପରେ ରନ୍ଧା ପ୍ରୋସେସ୍ କର୍ମା। ଆଉ ସେ ତେଲ୍ରେ ହିଁ ଏକା କିନି ଯେତେ ଅଗଲି ଥିବା ସେଥିରେ ହିଁ ମୁଇଁ ରାନ୍ଧି ଦଉଛେଁ। ସେ ତେଲ୍ ତ ଗରମ୍ ହେଇଥିଲା, ଫୁଟନ୍ ଦେଇଦେଲି ଆଉ ତାପରେ ମୁଇଁ ପିଆଜ୍ ଦେଇ ଦଉଛେଁ। ପୁରା ଗାଉଁଲି ପ୍ରୋସେସ୍ରେ ରାନ୍ଧ୍ମି ମୁଇଁ, ବିଲକୁଲ ବି ଇଆଡ଼ର୍ ସିଆଡ଼ର୍ଟା କିନି ମସଲା ମସଲି ମୁଇଁ କିଛି ନାଇଁ ଦିଏଁ। ତ ପିଆଜ୍ ଲାଲ୍ ହେବାର୍ ତକ୍ ଭାଜିଦେମି। ଆଉ ଖାଲି କାଣା ଲେସୁନ୍, ଜିରା, ସୁର୍ସୋ ଆଉ ମିର୍ଚା, ହେତ୍କି ଖାଲି ମୁଇଁ ମସଲା ଦଉଛେଁ ସେଥିରେ। ଆଉ ପାତଲଘଣ୍ଟା ଆଉ ବେସାର୍ ଟିକେ କିନି ବେଶୀ ଦିଆ ହେଇଛେ, ଜିରା କମ୍ ଆଉ ବେସାର୍ ବେଶୀ। ଆଉ ବେସାର୍ ଦିଆ ମାଛ୍ ରାନ୍ଧବାର୍ ଲାଗି ଆଜି କହିଥିଲି। ତ ଦେଖୁନ୍, ମୋର୍ ମସଲାକେ ମୁଇଁ ସବୁକେ ଦେଇଦେନି, ପାତଲଘଣ୍ଟା ବି ଏକେ ସଙ୍ଗେକେ ଦେଇଦେସି। ତାହାକେ ସିଝବାର୍ ଲାଗି ପୁରା ଛାଡ଼ି ଦେଉଛେଁ, ପୁରା ପାଏନ୍ ମରିଯିବାର୍ ତକ୍ କିନି ମୁଇଁ ଭାଜିଦେଲି। ଆଉ ଭାଜି ସାରିଲା ପରେ ଏଥିରେ ପାଏନ୍ ଡାଲମି। ତାପରେ ନୁନ୍ କିନି ମାଛ୍ରେ ଯେହେତୁ ଦିଆ ହେଇଥିଲା, ଏଥିରେ ଟିକେ କମ୍ କରି ନୁନ୍ ବି ମୁଇଁ ଲଗେଇଦେମି। ଆଉ ଏଥିରେ ପାଏନ୍ ଡାଲିକି ତାପରେ ମାଛ୍କେ ଡାଲିଦେମି। ଦେଖୁନ୍, ପାନିକେ ଡାଲିଦେଲି ଆଉ କମ୍ କରି ନୁନ୍ ଜାନିକରି ବୋଲୁନ୍ ତ, ମାଛ୍ରେ ଯେହେତୁ ଲଗା ହେଇଥିବା, ଅଧିକ ଲଗାଲେ ପୁରା ଲାଗିଯାଏସି। ତ ତାପରେ ମୁଇଁ ମାଛ୍କେ ଏଥିରେ ଢାଲିଦେମି। ବେଶୀ ପାନି ବି ନାଇଁ ଦେବାର୍, ଝୋଲ୍ ବେଶୀ ହେଲେ ଭଲ୍ ନାଇଁ ଲାଗେ, ମତେ ଭଲ୍ ନାଇଁ ଲାଗେ, କଡ଼କଡ଼ିଆ କରି ମୁଇଁ କରିଦେସି। ତ କମ୍ କରି ଦେଖୁନ୍ ନୁନ୍କେ ମିଶେଇଦେଲି ଆଉ ମାଛ୍କେ ଛାନି ଦେଇଦେମି ଏଥିରେ। ବେଶୀ ଫୁଟବାର୍ ଲାଗି ନାଇଁ ଦିଅଁ। ଦେଖ, ମାଛ୍ ବି ସିଝିଛେ ଆଉ ମସଲା ବି ପୁରା କଡ଼କଡ଼ିଆ କରି ଦେଇକରି କିନି ସିଝି ଯାଇଥିସି। ଖାଲି ଟିକେ ଦୁଇଟା ମିକ୍ସ ହେବାର୍ ଲାଗି ଟିକେ କର୍ ମୁଇଁ ଜଷ୍ଟ ଫୁଟେଇ ଦେସି। ଆଉ ହେଇସାରିଲା ପରେ ଧନିଆ ପତର୍ ଦେସି, ବାକି ମୋର୍ ପାଖେ ଧନିଆ ପତର୍ ଆଜି ନାଇଁନ, ଯେ ନାଇଁ ଦେଇ। ଆଉ ତାପରେ ଦେଲି ଆମୁଲ୍। ଆମୁଲ୍ ହଉଛେ ମାଛ୍ର ଇମ୍ପୋର୍ଟାଣ୍ଟ। ଆମୁଲ୍ ଦେଲେ କିନି ବିଲକୁଲ୍ ଅଇଁସା ନାଇଁ ମାରେ କି ପୁରା ଟେଷ୍ଟ ଲାଗ୍ସି ଆମୁଲ୍ର। ତ ରେଡ଼ି ହେଇଗଲା ଦେଖୁନ୍ ମୋର୍ ମାଛ୍ ତୁନ୍। ଆଉ ଆପଣମାନେ କେନ୍ତା ରାନ୍ଧସନ୍ ଯେ ମତେ ବତାବେ, ମୁଇଁ ଏନ୍ତା ରାନ୍ଧସି ମୋର୍ ମାଛ୍ ତୁନ୍। ପସନ୍ଦ ଲାଗଲା କି ନି ଯେ ନିଶ୍ଚିତ ଭାବେ କମେଣ୍ଟରେ ମତେ ଜଣାବେ। ମୁଇଁ ଏନ୍ତା ରାନ୍ଧସି ନ, ଆଉ ମୁଇଁ ଯେନ୍ତା ରାନ୍ଧସି ହେନ୍ତା ନ ମୁଇଁ ଭିଡ଼ିଓ କରସି। ତ ଦେଖୁନ୍, ରେଡ଼ି ହେଇଗଲା ମୋର୍ ମାଛ୍ ତୁନ୍। ଆଉ ଖାନା ଉନା ନାଇଁ ଖାଇଥାଇନ, ଟିକେ ପରେ କିନି ଛୋଟୁର ସାଙ୍ଗମାନେ ବୁଲି ଆସିଥିଲେ, ତ ଏଇଟା ତାକୁ ନାସ୍ତା ନୁସ୍ତି ଦେଇଥିନି, ଖାଉଛନ୍ ଆଉ ଭିଡ଼ିଓ ଟିକେ ମୁଇଁ ତାଙ୍କୁ ବନଉଛେଁ। ଆଜି ସଣ୍ଡେ ଦିନେ କିନି ସମସ୍ତଙ୍କର ଫ୍ରି ଟାଇମ୍, ଛୁଆମାନେ ବି ଟିକେ ଫ୍ରି ମିଲବେ, ବୁଲାବୁଲି ସବୁ। ତ ତାର୍ ସାଙ୍ଗମାନେ ବି ଏଇଟା ଆସିଲେ ଆଉ ତାକର୍ କାଣା କାଣା କଥାବାର୍ତ୍ତା ଖାଇ ଖାଇ କରି ଏଟା ହଉଛନ୍। ଆଉ ଇ ଜାଗାରେ କିନି ମୁଇଁ ଭିଡ଼ିଓଟା ଏଣ୍ଡ କରୁଛେଁ, ଆଉ ବେଶୀ ଲମ୍ବା ନାଇଁ କରବାର୍ ନୁ। ଭିଡ଼ିଓ କେନ୍ତା ଲାଗଲା ଯେ ନିଶ୍ଚିତ ଭାବେ କମେଣ୍ଟରେ ଜଣାବେ। ଆଉ ଗୁଟେ ନେକ୍ସଟ ଭିଡ଼ିଓ ତକ୍ ରହିଲି, ବାଏ।